ସମସ୍ତଙ୍କର ପାଖେ ନିହାତି ଭାବରେ ପାନ୍ କାର୍ଡଟା ଅଛେ। ଆଉ ଯଦି ଆପଣମାନଙ୍କର ପାଖେ ଯଦି ପାନ୍ କାର୍ଡ ଅଛେ ବୋଇଲେ ଇ ଭିଡିଓକେ ଆପଣମାନେ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍। କାଁ ଯେ ବୋଇଲେ ଆଜ୍ଞା, 31 ତାରିଖ ହଉଛେ ତାର ଲାଷ୍ଟ ଡେଟ୍। ଆର୍ 31 ତାରିଖ ସୁଦ୍ଧା ଯଦି ଆପଣମାନେ ପାନ୍ କାର୍ଡରେ ଇ ସବୁ କାମ ଯଦି ନାଇଁ କରୁଛନ୍ ବୋଇଲେ ଆପଣମାନେ ହଇରାଣ ହେବେ। ଆପଣମାନେ ଭାବିଛନ୍ ଆମର୍ ପାନ୍ କାର୍ଡ ତ ସବୁ ଠିକ୍ ଅଛେ ବୋଲିକରି। ତ ଆପଣ ଯେନ୍ ପାନ୍ କାର୍ଡ ରଖିଛନ୍, ସେ ପାନ୍ କାର୍ଡ ଠିକ୍ ଅଛେ କି ନାଇଁ ନା, ଆପଣ ନିଜର ମୋବାଇଲରେ ଆପଣ ଆରାମସେ ଚେକ୍ କରିପାରବେ। ତ ଯେନ୍ଟାକି ମୁଇଁ ଅତି ସୁନ୍ଦର ଭାବରେ ଆପଣଙ୍କୁ ବତେଇଦେବି, ଆରାମସେ ଆପଣ ଜାନିପାରବେ। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକି ଦେଖନ୍। ଆଉ ପହଲା କରି ଦେଖୁଛନ୍ ବୋଲେ ନିହାତି ଆମର ଟେକ୍ନିକାଲ ସୂର୍ଯ୍ୟ 02କେ ସବସ୍କ୍ରାଇବଟେ କରିଥିବେ ଆଜ୍ଞା। ଆସନ୍ ପହଲା ଜାନମା, ଇ ଯେନ୍ ପାନ୍ କାର୍ଡଟା ଆପଣମାନେ ପାଖେ ରଖିଛନ୍, ସମସ୍ତଙ୍କର ପାଖେ, ଯଦି ଆପଣ ପାନ୍ କାର୍ଡ ଯଦି କରେକ୍ସନ୍ ଯଦି ଭୁଲ ଭାଲ ଅଛେ ନାଁ ଗାଁ ବୋଲେ, ଏବେ ଏଖା ଜଲ୍ଦି ଆପଣମାନେ କରେକ୍ସନ୍ କରନ୍ ଆଜ୍ଞା। ଆଉ କହେ ବୋଲେ ତାର ଭିଡିଓ ବି ମୁଇଁ ବନେଇଦେମି, ଆରାମସେ ଆପଣମାନେ ଦେଖିପାରବେ। ଆଉ ଯେତ୍କି ବି ଆପଣ ନାଁ ଗାଁ ସବୁ ଭୁଲ ଭଟକା ଅଛେ, 31 ତାରିଖ ସୁଦ୍ଧା ଆପଣକେ ସବୁ ସୁଧରାବାକେ ପଡ଼ବା, ନାଇଁ ହେଲେ ଆଗାମୀ ଦିନରେ ଆପଣମାନେ ବହୁତ ପରିମାଣରେ ହଇରାଣରେ ପଡ଼ବେ, ଯେନ୍ଟାକି ସରକାର ଅଲରେଡ଼ି ଡିକ୍ଲେୟାର କରିଦେଇ ସାରଲେନ। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକି ଦେଖନ୍। ପହଲା ତ ଆପଣର ମୋବାଇଲର ଯେକୌଣସି ବ୍ରାଉଜର ଓପନ୍ କରବେ। ବ୍ରାଉଜର ଓପନ୍ କରି ସାରଲା ପରେ ଆପଣ କାଏଁ କରବେ, ଇନକମ୍ ଟ୍ୟାକ୍ସ ଲେଖବେ। କିଛି ନାଇଁ, ଅଲଗା କୌଣସି ଲେଖବାର ନାଇଁ, ଇନକମ୍ ଟ୍ୟାକ୍ସ ଲେଖବେ। ଇନକମ୍ ଟ୍ୟାକ୍ସ ଯେତେବେଲେ ଲେଖି ଦଉଛନ୍, ଆପଣଙ୍କର ଦେଖନ୍ ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟର ୱେବସାଇଟ୍ ଆସିଯିବା। ଇନେ ଆସଲା ପରେ ଦେଖନ୍, ପହଲା ଆପଣର କାମ ହଉଛେ ତଲକେ ଟିକେ ସ୍କ୍ରୋଲ୍ କରବେ। ପହଲା ଗୁଟେ ଜିନିଷ ପହଲା ଚେକ୍ କରବେ। କାଣା ଚେକ୍ କରବେ ନା, ପହଲା ହଉଛେ ଆପଣଙ୍କର ପାନ୍ କାର୍ଡ ସହିତ ଆଧାର ଲିଙ୍କ୍ ଅଛେ କି ନାଇଁ, ତ ସେଟା ଆପଣ ପହଲା ଚେକ୍ କରବେ। ତାପରେ ମୁଇଁ ଆପଣକେ ବାକିଟା ଗୋଟେ ଗୋଟେ ବତେଇ ଦଉଛେଁ। ଦେଖନ୍, ପହଲା ହଉଛେ ଲିଙ୍କ୍ ଆଧାର ଷ୍ଟାଟସ୍। ଇନେ ଆପଣ ପହଲା ଟିକେ ଚେକ୍ କରବେ। ଇଟା ଯେତେବେଲେ ଚେକ୍ କରୁଛନ୍, ଆପଣଙ୍କର କାଣା ଆସବା ଦେଖନ୍, ମୁଇଁ ଆପଣ ଇ ୱେବସାଇଟ୍ଟା ଟିକେ ଲୋଡ଼ିଂ ନେସି, ଆଉ ସବୁବେଲେ ସର୍ଭରଟା ଇସ୍ୟୁ ରହିସି, ଯେନ୍ଟାକି ଟିକେ ଆପଣ ଟିକେ 1-2 ମିନିଟ୍ ଟିକେ ୱେଟ୍ କରବେ, ଆରାମସେ ଆପଣଙ୍କର ହେଇଯିବା ଆଜ୍ଞା ଇ ୱେବସାଇଟ୍ଟା। ତାପରେ ଦେଖନ୍, ଆପଣ କାଏଁ କରବେ, ପହଲା ଇ ଜାଗାରେ ଆପଣଙ୍କର ପାନ୍ କାର୍ଡ ନମ୍ବର, ଯେନ୍ ପାନ୍ କାର୍ଡ ରଖିଛନ୍ ସେ ପାନ୍ କାର୍ଡ ନମ୍ବର ଦେବେ। ତାପରେ ଆଧାର ନମ୍ବର ଦେଇକରି ଆପଣ କାଏଁ କରବେ, ଇନେ ଯେନ୍ଟାକି ଭ୍ୟୁ ଲିଙ୍କ୍ ଷ୍ଟାଟସ୍ ଉପରେ ସିଲେକ୍ଟ କରବେ। ଚାଲନ୍ ମୁଇଁ କରି କରି ଦେଖେଇ ଦଉଛେ ଆପଣଙ୍କ ସାମ୍ନାରେ। ଯେତେବେଲେ ଆପଣ କ୍ଲିକ୍ କରୁଛନ୍, ଇନେ କାଏଁ କରବେ, ଆପଣ ପହଲା ଚେକ୍ କରବେ। ଦେଖନ୍, ଯେନ୍ଟାକି ମୋର୍ ପାନ୍ କାର୍ଡ ଆର୍ ଆଧାର କାର୍ଡ ଯେନ୍ଟାକି ଅଲରେଡ଼ି ମୋରଟା ଲିଙ୍କ୍ ଅଛେ। ଯଦି ଆପଣଙ୍କର ପାନ୍ କାର୍ଡ ସହିତ ଆଧାର କାର୍ଡ ଯଦି ଲିଙ୍କ୍ ଅଛେ ବୋଇଲେ ଆପଣଙ୍କର ଲେଖବା ପାନ୍ is, ଯେନ୍ଟାକି ଆପଣଙ୍କର PAN card is already link ବୋଲି ଲେଖବା। ଦେଖନ୍, ଆମରଟା ଲେଖୁଛେ is already link to give Aadhaar ଲେଖୁଛେ, ମାନେ ଆପଣଙ୍କର ପାନ୍ କାର୍ଡଟା ଆଧାର କାର୍ଡ ସହିତ ଲିଙ୍କ୍ ଅଛେ ବୋଲି ଯେନ୍ଟାକି ଇନେ ବତଉଛେ। ଏନ୍ତା ଅଛେ ବୋଇଲେ ଆରାମସେ ଆପଣକେ ଆଉ କିଛି କରବାକେ ନାଇଁ ପଡ଼େ। ତ ଇଟା ଗୁଟେ ଗଲା, ଜାନି ପାରଲେ। ଆଉ ଗୁଟେ ମୁଇଁ ବତେଇ ଦଉଛେଁ। ଦେଖନ୍, ଯେନ୍ଟାକି ଆପଣ ଜାନବା ବହୁତ ଜରୁରୀ। ଆଉ ଆପଣ ଯେନ୍ ପାନ୍ କାର୍ଡଟେ ରଖିଛନ୍, ସେ ପାନ୍ କାର୍ଡଟା ଚାଲୁଛେ କି ନାଇଁ ଚାଲବା, ଆକ୍ଟିଭ୍ ଅଛେ କି ବନ୍ଦ ଅଛେ, ତ ସେଟା ଆପଣ କେନ୍ତା ଚେକ୍ କରବେ, ଆସନ୍ ମୁଇଁ ବତେଇ ଦଉଛେ ଆଜ୍ଞା। ଇ ୱେବସାଇଟ୍କେ ଆସଲା ପରେ ଆପଣ କାଏଁ କରବେ, ତଲକେ ଟୋଟାଲ ପଲେଇ ଆସବେ। ତ ଇନେ ଆପଣଙ୍କର ଗୁଟେ ଅପସନ୍ ଦଉଛେ, ଦେଖନ୍, ଭେରିଫାଏ ପାନ୍ ଷ୍ଟାଟସ୍, ମନେ ରଖନ୍। ତ ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଇ ୱେବସାଇଟ୍ଟା ଆପଣଙ୍କୁ ମୁଇଁ କହୁଛେଁ ପହିଲାରୁ ଟିକେ ଲୋଡ଼ିଂ ୱେଟ୍ କରବେ। ପହିଲା ହେଲା ଆପଣ କାଏଁ କରବେ, ଆପଣଙ୍କର ପାନ୍ କାର୍ଡ ନମ୍ବରଟା ଇନେ ଆପଣ ଭରିଦେବେ। ପାନ୍ କାର୍ଡରେ ଯେନ୍ ଟାଇପ୍ର ଲେଖା ହେଇଛେ ପାନ୍ ନମ୍ବର, ତ ପାନ୍ ନମ୍ବର ଭରବେ। ତାପରେ ଆଜ୍ଞା ଇନେ ଆପଣଙ୍କର କ୍ୟାପିଟାଲ ଲେଟର, ମନେ ରଖୁନ୍, କ୍ୟାପିଟାଲ ଲେଟର ଅର୍ଥ ହଉଛେ ବଡ଼ ହରଫରେ ଆପଣଙ୍କର ନିଜର ନାଁଟା ଇନେ ଲେଖବେ। ତାପରେ ଇନେ ଆପଣଙ୍କର ଜନ୍ମ ତାରିଖଟା ଇନେ ଏଣ୍ଟର କରବେ। ପାନ୍ କାର୍ଡରେ ଯେନ୍ ଜନ୍ମ ତାରିଖ ଲେଖା ଅଛେ, ସେ ଜନ୍ମ ତାରିଖ ଦେବେ। ତାପରେ ଇନେ କାଏଁ କରବେ, ଇନେ ଆପଣଙ୍କର ମୋବାଇଲ ନମ୍ବର ଦେବେ। କଣ୍ଟିନ୍ୟୁ ଅପସନ୍ରେ ଆପଣମାନେ ସିଲେକ୍ଟ କରବେ, ଯାହାଦ୍ୱାରା କି ଯେନ୍ ନମ୍ବରଟା ଆପଣ ଦେଇଥିବେ, ସେ ନମ୍ବରକେ ଓଟିପି ଯିବା। ତାପରେ ଆପଣ ସେ ଓଟିପିଟା ଇନେ ସବମିଟ୍ କରବେ। ଆସନ୍ ମୁଇଁ ବତେଇ ଦଉଛେ ଆପଣକେ। ଦେଖନ୍, ଆପଣଙ୍କର ଇ ଭଳିଆ ପଲେଇ ଆସବା। ପହିଲା ଯେନ୍ଟାକି ଏଣ୍ଟର ଡିଟେଲ, ଏଣ୍ଟର ଡିଟେଲ ଦେଲା, ତାପରେ ଭେରିଫିକେସନ୍ ପାନ୍ ଷ୍ଟାଟସ୍। ତ ଇନେ ଆପଣ ଦେଖିପାରବେ, ତଲକେ ଆମେ ଯେନ୍ ନମ୍ବରଟା ଦେଇଥିଲୁ, ସେ ନମ୍ବରକେ ଓଟିପି ଗଲା। ସେ ଓଟିପିଟା ଇନେ ଆପଣ ଭରିଦେବେ। ଓଟିପି ଭରି ଦେଇ ସାରିଲା ପରେ ଟର୍ମ ଆଣ୍ଡ କଣ୍ଡିସନ୍ ସବୁ ଦେଖିଦେବେ। ତାପରେ ଆପଣ କାଏଁ କରବେ, ଇନେ ଲେଖା ହେଇଛେ ଭ୍ୟାଲିଡିଟି। ତ ମନେ ରଖନ୍, ଇ ଜାଗାନୁ ଆପଣମାନେ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଲେଖବା ଆଜ୍ଞା। ଦେଖନ୍, ମୋର୍ ପାନ୍ କାର୍ଡ ମୁଇଁ ଯେତେବେଲେ ଚେକ୍ କରୁଛେଁ, ସାଙ୍ଗେ ସାଙ୍ଗେ ଲେଖୁଛେ ଯେ PAN is active and detail as per PAN ଲେଖୁଛେ। ମାନେ ଆପଣ ଯେନ୍ ପାନ୍ କାର୍ଡଟା ଚେକ୍ କରୁଛନ୍, ସେ ପାନ୍ କାର୍ଡଟା ଅଲରେଡ଼ି ଆକ୍ଟିଭ୍ ଅଛେ, ଆପଣକେ କିଛି କରବାକେ ନାଇଁ ପଡ଼େ ବୋଲୁଛେ। ତ ଇ ହିସାବରେ ନିଜର ନିଜର ମୋବାଇଲରେ ଆପଣମାନେ ନିଜେ ଚେକ୍ କରିପାରବେ, ଯେନ୍ଟାକି ଆପଣ ପାନ୍ କାର୍ଡଟା ଠିକ୍ ଅଛେ କି ନାଇଁ ନା, ଆରାମସେ ଆପଣ ନିଜେ ଜାନିପାରବେ। ଏନ୍ତା ହିସାବେ ନିଜେ ନିଜେ ଚେକ୍ କରନ୍। ତାର୍ ସଙ୍ଗେ ସଙ୍ଗେ ଆପଣଙ୍କର ବନ୍ଧୁ ବାନ୍ଧବଟା ବି ଚେକ୍ କରିକି ଜାଣିପାରବେ ଯେ ତାଙ୍କରଟା କେନ୍ତା ହେଇଛେ, କେନ୍ତା ନାଇଁ ବୋଲିକରି। ଆର୍ ଗୁଟେ କଥା ମନେ ରଖନ୍, ଯଦି ଆପଣଙ୍କର ଇନକମ୍ ଟ୍ୟାକ୍ସର କାଲକୁଲେଟର କରବା ଲାଗି ଚାହୁଁଛନ୍, ସବୁ ଜିନିଷଟା ଇନେ ଦେଖିପାରବେ। କିମ୍ବା ଆପଣମାନେ ଆଧାର ଲିଙ୍କ୍ ଯଦି କରବା ଲାଗି ଚାହୁଁଛନ୍, ଲିଙ୍କ୍ ଆଧାର ଦିଛେ, ଇନେ ଆପଣମାନେ କ୍ଲିକ୍ କରୁଛନ୍ ବୋଇଲେ ଆପଣଙ୍କର ଯାହାକି ପାନ୍ କାର୍ଡ଼ ସହିତ ଆଧାର ଲିଙ୍କ୍ ଆପଣ ନିଜେ କରିପାରବେ, ଯେନ୍ଟାକି ନିଜର ମୋବାଇଲରେ ହେଇପାରୁଛେ ଆର୍ ଆପଣଙ୍କୁ କିଛି କରବାର୍ ନାଇଁ ପଡ଼େ। ପହିଲା ଅପସନ୍ଟେ ଯଦି ଦେଖନ୍, ଲିଙ୍କ୍ ଆଧାର ଅପସନ୍ ଦିଛେ। ତାପରେ କାଏଁ କରବେ, ଇ ଜାଗାନେ ଆପଣମାନେ ପାନ୍ କାର୍ଡ଼ ଦେବେ, ପାନ୍ କାର୍ଡ଼ ନମ୍ବର, ତାପରେ ଆପଣଙ୍କର ଆଧାର ନମ୍ବର ଦେବେ। ତାପରେ ତଲକେ ପଲେଇ ଆସବେ। ପଲେଇ ଆସଲା ପରେ କାଏଁ କରବେ, ଇନେ ଲେଖା ହେଇଛେ ଭ୍ୟାଲିଡିଟି ଉପରେ ସିଲେକ୍ଟ କରବେ। ପାନ୍ କାର୍ଡ଼ ସଙ୍ଗେ ଯେନ୍ ନମ୍ବର, ଆଧାର କାର୍ଡ଼ ସଙ୍ଗେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେ ନମ୍ବର ଗୋଟେ OTP ଯିବା। OTP ଦେଲା ପରେ ଆପଣ ପାନ୍ କାର୍ଡ଼ ସହିତ ଆଧାର କାର୍ଡ଼ଟା ଆପଣ ଲିଙ୍କ୍ କରିପାରବେ। ଇନର ଲିଙ୍କ୍ଟା ଆମର ଭିଡ଼ିଓର ଡେସ୍କ୍ରିପସନ୍ରେ ଅଛେ, ଯେ କରି ଆପଣମାନେ ନିଜ ନିଜର ମୋବାଇଲରେ କରିପାରବେ, ଯେନ୍ଟାକି ଅତି ସୁନ୍ଦର ଭାବରେ। ଆଶା କରୁଛେଁ ଭିଡ଼ିଓଟି ଆପଣକେ ନିହାତି ଭାବରେ ଭଲ ଲାଗିଥିବା। ଆଉ ଏ ଭିଡ଼ିଓକୁ ସମସ୍ତଙ୍କ ପାଖେ ସେୟାର କରିଦେବାର ଲାଗି ଚେଷ୍ଟା କରବେ, ଯାହାଦ୍ୱାରା କି ସମସ୍ତେ ଜାଣିପାରବେ। ଆର୍ ଆପଣଙ୍କର ବନ୍ଧୁ ବାନ୍ଧବ ଠାନୁ ଆରମ୍ଭ କରି ଆପଣଙ୍କର ମୋବାଇଲରେ ନିଜେ ଚେକ୍ କରନ୍, ଆପଣଙ୍କର ପାନ୍ କାର୍ଡ଼ଟା ଆକ୍ଟିଭ୍ ଅଛେ କି ନାଇଁ ନ ଯେ।